ନମସ୍କାର, ଜୟ ମା ସମଲେଇ। ଆଜିର ନମସ୍କାର, ଜୟ ମା ସମଲେଇ। ଆଜିର ଖବର ଦେଖମା। ମେଟ୍ରିକ୍ ରିଜଲ୍ଟ ବାହାରିଲା ଯେ ବହୁତ ଛୁଆମାନେ ଅସନ୍ତୋଷ ପ୍ରକାଶ କରିଛନ୍, ଯେନ୍ଟାକି ସେମାନେ କହିଛନ୍ ଯେ ଗଭର୍ଣ୍ଣମେଣ୍ଟ ସ୍କୁଲର ଛୁଆମାନେ ମୁରୁଖ ବୋଲି। କିନ୍ତୁ ସେମାନେ ଜାନି ନାଇଁ ପାରବାର୍ ଯେ ସେମାନେ ଗୁଟେ କେଡ଼େ ମୁରୁଖ। କେନ୍ତା ବେଲେ ଗଭର୍ଣ୍ଣମେଣ୍ଟ ସ୍କୁଲର ଛୁଆମାନେ କେଭେ ଟ୍ୟୁସନ୍ ନାଇଁ ଯାଇଥାନ୍ତ ଆଉ ତାଙ୍କର୍ ଦିମାଗ୍ରେ ସେମାନେ ପଢ଼ିକରି ପାସ୍ କରସନ୍। କିନ୍ତୁ ପ୍ରାଇଭେଟ୍ ସ୍କୁଲର ଛୁଆମାନେ ଏତ୍କି ଗଧ ଯେ ସେମାନଙ୍କୁ ଟ୍ୟୁସନ୍ ଦେବାର୍କେ ପଡ଼୍ସି ବୋଲି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି କହିଛନ୍। ଆଉ ସେ କହିଛନ୍ ଯେ ଭାରତ ଦେଶରେ ଯିଏ ବି କଲେକ୍ଟର ହେଇଛେ କି ମୁଖ୍ୟମନ୍ତ୍ରୀ ତଥା ପ୍ରଧାନମନ୍ତ୍ରୀ ହେଉ କି ରାଜ୍ୟପାଲ ହେଉ, ସେମାନେ ବି ଗଭର୍ଣ୍ଣମେଣ୍ଟ ସ୍କୁଲରେ ପଢ଼ିକରି ହିଁ ନିଜର କ୍ଷମତା ଦେଖେଇଛନ୍ ବୋଲି ମୋଦି କହିଛନ୍। ଦରକାର ପଡ଼ିଲେ ପ୍ରାଇଭେଟ୍ ସ୍କୁଲକେ ବନ୍ଦ କରି ଦିଆଯିବା ବୋଲି ମୋଦି କହିଛନ୍। ଯିମା ପରବର୍ତ୍ତୀ ଖବରକେ। ଗାଈ ବଲଦ ମାନେ ବାହାରେ ବୁଲୁଥିବା ବେଲେ କୁକୁରମାନଙ୍କୁ ଲୋକମାନେ ହାଡ଼ଶାଲେ ରଖୁଛନ୍, ଯେନ୍ଟାକି ବହୁତ ମାରାତ୍ମକ ଆଏ। ବେଦରେ ଲେଖା ଯାଇଛି ଯେ କୁକୁରମାନଙ୍କୁ ବେଶୀ ଭଲ୍ ଯେ କୁକୁରମାନଙ୍କୁ ବେଶୀ ଭଲ୍ ପାଏସି, ସେ ତାର୍ ପର ଜନ୍ମରେ ଗୁଟେ କୁକୁର ହେସି ବୋଲି ପ୍ରବଚକମାନେ କହୁଛନ୍। ଯିମା ପରବର୍ତ୍ତୀ ଖବରକେ। ବହୁତ ଲୋକ୍ ନିଜର ଧର୍ମକେ ପରିବର୍ତ୍ତନ କରୁଛନ୍। ଯଥାକ୍ରମେ ଆମେ ହିନ୍ଦୁ ମାନେ ଖ୍ରୀଷ୍ଟିଆନ ଧର୍ମକେ ପଲେଇ ଯାଉଛୁଁ। ଇ ଭିତରେ ଗୁଟେ ପ୍ରବଚକ କହିଛନ୍ ଯେ ଥରେ ସ୍ୱାମୀ ବିବେକାନନ୍ଦ ଚିକାଗୋ ପ୍ରବଚନ ଦେଇ ଯାଇଥିଲେ। ସେ ଭିତରେ ବିବେକାନନ୍ଦଙ୍କର ବାଣୀ ଶୁଣିକରି ଜଣେ ଖ୍ରୀଷ୍ଟ ଧର୍ମର ଗୁରୁ କହିଲେ କି ଆଜି ଆପଣ ମୋର୍ ଘରେ ଅତିଥି ହେବେ। ବିବେକାନନ୍ଦ ହଁ କହିଲେ। ତାର୍ ପରେ ସେ ଖ୍ରୀଷ୍ଟ ଧର୍ମୀ ଗୁରୁ ତାଙ୍କର୍ ଘରକେ ଆସିକରି ନିଜର୍ ଘର୍ ସଫା କଲା, ଘର୍ ସଫା କଲେ। ଇ ସଫା କଲା ଭିତରେ ସେ ଦେଖିଲେ ଯେ ବାଇବେଲର ତଲେ ଧର୍ମଶାସ୍ତ୍ର ଗୀତା ଅଛି। ସେ ଭାବଲେ କି ସ୍ୱାମୀ ବିବେକାନନ୍ଦ ଦେଖିଲେ କାଣା ବୋଲବେ ବୋଇଲେ ଆଉ ଧର୍ମଶାସ୍ତ୍ର ଗୀତାକେ ବାଇବେଲର ଉପରେ ରଖିଦେଲେ। ଠିକ୍ ଏତ୍କି ବେଲେ ସ୍ୱାମୀ ବିବେକାନନ୍ଦ ଆସିଲେ ଆଉ କହିଲେ କି ଇଟା ତୁମେ ଭୁଲ କଲ। କେନ୍ତା ବେଲେ ଆମର୍ ଧର୍ମଶାସ୍ତ୍ର ଗୀତାର ଏତ୍କି ତାକତ୍ ଅଛି ଯେ ସେ ତୁମର୍ ବାଇବେଲକେ ତାର୍ ଉପରେ ଧରି ପାରବା, କିନ୍ତୁ ତୁମର୍ ବାଇବେଲର ଏତ୍କି ତାକତ୍ ନାଇଁନ ଆମର୍ ପରମ ଶାସ୍ତ୍ର ଗୀତାକେ ଧରି ପାରବା। ପରମ ଶାସ୍ତ୍ର ଗୀତାକେ କେହି ବି ଯଦି ତାର୍ ଗୁଟେ ଶ୍ଲୋକ ଦିନକୁ ପଢ଼ବା ବେଲେ ତାହାକେ ବହୁତ ପୁଣ୍ୟ ମିଲବା ବୋଲି ସ୍ୱାମୀ ବିବେକାନନ୍ଦ କହିଥିଲେ। ତ ପ୍ରବଚକମାନେ କହୁଛନ୍ ଯେ ନିଜର ଧର୍ମକେ ପରିବର୍ତ୍ତନ ନାଇଁ କରୁ। ଯିମା ପାଣିପାଗ ଆଡ଼େ। ଖରା ବର୍ଷା ମିଶିକରି ହେବା, ବାକି ଯେନ ବି ବର୍ଷିବା ଭଲ୍ କରି ବର୍ଷିବା, ସେଥିଲାଗି ଆମେ ଦାୟୀ ନୁହୁଁ। କେନ୍ ଦି ବର୍ଷିବା ଯେ କିଏ ଜାନି। ଆଜିର ସମାଚାର ଏତ୍କିରେ ଶେଷ ହେଲା। ନମସ୍କାର, ଜୟ ମା ସମଲେଇ, ଜୟ କଲା।